ତ ହେ ଗାଇସ୍, ମୁଇଁ ପିଙ୍କି ଆଉ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ଭିଡିଓରେ। ତ ଏଇଟା ଆମେ ବାହାରି ଯାଇଛୁଁ ପଧାନପାଲି। ଆଉ ଦେଖିପାରୁଥିବ, ବାବୁ ପୁରା ଖୁସ୍ ଅଛେ। ତାକେ ମଜା ଲାଗୁଛେ, ଏନ୍ତା ଧରିଥିବ ଆଉ ତାକେ ବୁଲଉଥିବ ବେଲେ ସେଟାକେ ବହୁତ ଭଲ୍ ଲାଗ୍ସି। ଆଉ ଏଇଟା ହଉଛନ୍ ମୋର୍ ମାଇଁ ଘରେ ଆଉ ତାକର୍ ବାବୁ ଆଉ ନନି ଗୁଟେ ଯାଉଛନ୍, ସେମାନେ ବି ଆମର୍ ସାଙ୍ଗେ। ତ ଦୁହିଟାକୁ ତ ଧରି ନାଇଁ ହୁଏ, ତ ସେତାର୍ ଲାଗି ସେମାନେ ସାଇକେଲ ଧରିଛନ୍, ସାଇକେଲ ବସେଇ କରି ତାହାକୁ ନଉଛନ୍। ଆଉ ଏଇଟା ହଉଛେ ଆମର୍ ଗାଁର ରୋଡ, କେତେ ସୁନ୍ଦର ଲାଗୁଛେ ପୁରା। ଏଇଟା ଦେଖିପାରୁଥିବ, ଏଇଟା ଆମର୍ ପଧାନପାଲି ପହଞ୍ଚି ଗଲୁନ ଆମେ। ଏଇଟା ହଉଛେ ଆମର୍ ବଜାର ଏରିଆ, ବଜାର ବସ୍ସି ଶନିବାର ଦିନ। ଆଉ ଏଇଟା ଆମର ହଉଛେ ସ୍କୁଲ। ଗୁଟେ ବଲଦ ଗୁଟେ ପୁରା ମଝା ମଝା ହେଇଯାଉଥିଲା, ପୁରା ଆମର୍ ପାଖେ ପାଖେ ଯାଉଥିଲା, ଆମକୁ ବହୁତ ଡର ଲାଗି ଯାଉଥିଲା। ଆମେ ତରା ତରା ହେଇକିନା ପଲେଇ ଆସ୍ଲୁ। ଏଟା ଦେଖିପାରୁଥିବ, ବହୁତଟେ ମାନେ ଯାଇକରି ଆସ୍ଲେନ। ଆଉ ଆମେ ଏଇଟା ଯାଉଛୁଁ ପୋଲିଓ ଖାଇ। ଆଜି ପୋଲିଓ ଅଛେ ଛୁଆମାନଙ୍କର୍, 5 ବରଷ୍ନୁ 0 ତକ୍, ମାନେ 5 ବରଷ୍ନୁ ତଲ୍କେ। ଆଉ ଏଇଟା ସଭେ ପୋଲିଓ ଖୁଏଇକିନା ଯାଉଛନ୍। ଏଇଟା ହଉଛେ ଆମର୍ ସେ ସ୍କୁଲର ପଛଆଡ଼ି ଅଛେ। ଏଇଟା ପୋଲିଓ ଖୁଉଛନ୍ ମାଇଁ ଘରେ। ବାବୁକେ ଖୁଆଲେ, ଆମେ ବି ପୋଲିଓ ଖୁଆଲୁ। ଆଉ ଏଇଟା ଦେଖ ତ, ଭିତରେ କେତେ ସଫା ସୁତର ଅଛି, କେତେ ବଢ଼ିଆ। ଆଉ ପୁରା ଖାଲି ଥିଲେ ତ ଜଲ୍ଦି ହେଇଗଲା ଆମର୍। ଆଉ ଏଇଟା ଆମେ ବାହାରି କରି ଆସୁଛୁଁ। ଆଉ ବାବୁ ପୁରା ଖୁସ୍ ହେଇଯାଉଛି ପୁରା, ସେ ତ ପୁରା ନାଚି ପକଉଛି। ତାର୍ ମୁହଁ ଦେଖି ପାରୁଥିବ କେନ୍ତା କରୁଛେ ସେ, ତାକେ ଭଲ୍ ଲାଗୁଛେ ବୁଲି କରି ଆସ୍ନୁ ବେଲେ। ତ ଏଇଟା ବାବୁର ଫାର୍ଷ୍ଟ ପୋଲିଓ ଡ୍ରପ୍ ଥିଲା, ତ ଦେଲୁ। ଆଉ ଆମର୍ ଭିଡିଓ ମାନେ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍ କରବେ।